ହାଇ, ହ୍ୟାଲୋ, ନମସ୍ତେ। ଆଉ କେନ୍ତା ଅଛନ୍ ସମସ୍ତେ? ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ବ୍ଲଗ୍ ଷ୍ଟାର୍ଟ କରବାର ଆଗନୁ ବଡ଼ ବଡ଼କା ମାନକୁ ଜୁହାର, ସାନ ମାନକୁ ଢେର ସାରା ପ୍ୟାର। କିଛି ଷ୍ଟାର୍ଟ ନିହା କରେ, ଗାଧି ଆସିଲି, ଆଉ ତାପରେ କିନି ବାବୁ ଶୋଇବାର ଲାଗି ଇଏ କଲା, ତ ତାକେ ଶୁଏଇ ଦେଲି। ଆଉ କିଛି ନି, ଜଷ୍ଟ ଗାଧିକିରା ଆସିଲି, କିଛି ନିହା ବି ଲଗାଏ, ଦେଖୁଥିବେ, ନା ସିନ୍ଦୁର ନା ବିନ୍ଦି। ତ ପହିଲେ ଅନ୍ଧନ ବସେଇ ଦେସି, ଆଉ ତାରପରେ ଯାଇକିରା ବାକି ଫେର୍ ରେଡ଼ି ହେଇଯିବି, ଆଉ ଫେର୍ ଆସିକିରା କଥାବାର୍ତ୍ତା, ରନ୍ଧାବଢ଼ା ସବୁ କର୍ମା। ତ ପହିଲେ ମୁଇଁ ଅନ୍ଧନଟା ବସେଇ ଦେସି ଯେ କିନି ବହୁତ ଲେଟ୍ ହେଲାନି। ଘର୍ ଟିକେ ପୁଛବେ ଯେନ୍ ଦିନ ବହୁତ ଲେଟ୍ ହେଇଯିସି, ସେମିତି କାମଟା ନି ହେନ୍ତା। ଭାବୁଛେଁ ଆଜି ପଖାଲ୍ କରିଦେବି କହିକି, କାହିଁକି ଲେଟ୍ ହେଇଗଲାନ। ବୋଇଲେ ଭାତ୍ କଲେ କହିଲେ ଫେର୍ ଦାଲି ତରକାରୀ କିଛିଟା ଇଏ କରବାର୍ ଲାଗି ପଡ଼୍ସି। ଶାଗ୍ ଅଛି, ଶାଗ୍ ବତରେଇ ଦେଇଛି ଏନେ। ଆଉ କୁକର୍ଟା ମଢ଼େଇଥିଲି ଦାଲ୍ କରିବି କହିକିରା। କାଁ କରବେ, ଟାଇମ୍ ହେଲାନ। ତ ଚାଲୁନ୍, ଦେଖଉଛେଁ ବାକି କାଁ କାଣା କରୁଛେଁ ଯେ। ପହିଲେ ମୁଇଁ ଟିକେ ରେଡ଼ି ହେଇଯିସି, ଟିକେ ସିନ୍ଦୁର ଫିନ୍ଦୁର ଲଗେଇ ପକାସି। ଗାଧିଛେଁ, କିଛି ନିହା ଲଗେ, ତ ପହିଲେ ଲଗେଇ ପକାସି, ତାରପରେ ଫେର୍ ବାକି କାମ। ବାବୁ ଏନେ ଶୁଇଛେ, ଆଜି ଗାଧି ସାରିଲା କି ଶୁଇ ପଡ଼ଲା, ଅଲଗା ଦିନେ ନି ଶୁଏ। ଆଜି ଲୁଗାପଟା ବି ନି ପିନ୍ଧି, ହେନ୍ତେ ହିଁ ଶୁଇ ପଡ଼ଲା। ଆଉ ପଛଆଡ଼େ ଟାଇମ୍ ଦେଖୁଥିବେ, 12 ବାଜବାକେ 10 ମିନିଟ୍ ଅଛି, ଆଉ ମୋର୍ ରନ୍ଧାବଢ଼ା ଷ୍ଟାର୍ଟ ହିଁ ନିହା ହୁଏ। ତ ମୁଇଁ ପହିଲେ ଟିକେ କୁରି କୁରା ହେଇଯେସି, ଆଉ ତାପରେ ଯାଇକିରା ଫେର୍ ରାନ୍ଧି ପକାବି। ଆଉ ମୋର୍ ଡେଲିର କିନି ହେନ୍ତା କିଛି ନି, ଟିକେ କୁରି ହେଇଯେସି, ଆଉ ସିନ୍ଦୁର ଆଉ ବିନ୍ଦି ଟିକେ ଲଗାଲି କହିଲେ ହେଲା, ଅଲଗା କିଛି ନି। ମତେ ଭଲ୍ ବି ନି ଲାଗେ, ଖାଲି କେନ୍ସି ଓକେଜନାଲି କିଛି ଟିକେ ଲଗାସି, କାହିଁ ଯିବାର ଅଛି କି କେନ୍ସି ଫଙ୍କସନ୍ ଅଛି ହେଲେ ଯାଇକିରା କିଛି କ୍ରିମ୍ ଫ୍ରିମ୍ ଟିକେ ଲଗାସି। ଆଉ ବାକି ଟାଇମ୍ରେ ତ ହେନ୍ତେ ଘରେ ଥିବାର ଅଛି, ସୋଚ୍ କେତେ ଜିନିଷ୍ ଲଗାବ। ତ ମୁଇଁ ହେନ୍ତେ ହିଁ ମୋର୍ ଡେଲି ରହେ। ଆଉ ବାଲ୍ ବି ଦେଖୁଁ, ମୁଇଁ ସବୁବେଲେ ଏନ୍ତେ ହିଁ ବେନି ହିଁ କରିକିରା ଥିସି। ମତେ ଅଲଗା କିଛି କରବାର୍ ଲାଗି ଭଲ୍ ବି ନି ଲାଗେ। ଲମ୍ବା ବେନିଟେ କରିଦେଲା ବେଲକେ ମତେ ସବୁନୁ ଭଲ୍ ଲାଗ୍ସି। ଆଉ କଲେଜ ଟାଇମ୍ରେ ବେଶୀ କରି ମତେ ବାଲ୍ ଛାଡ଼ବାର୍ ଲାଗି ଭଲ୍ ଲାଗୁଥିଲା। ଆଉ ବାଲ୍ ଛାଡ଼ବାଟା ହିଁ ସବୁନୁ ମୋର୍ ମାନେ ବେଶୀ ପସନ୍ଦର ଇଏ ଥିଲା ହେତ୍କି ବେଲେ। ଆଉ ଏଖେନ୍ ଏନ୍ତା ବେନିଟେ କରିଦେଲି, ଆଉ ପୁରା ଲମ୍ବା କରିକିରା ପୁରା ସିନ୍ଦୁର ଲଗାଲି କହିଲେ ମତେ ବହୁତ ଭଲ୍ ଲାଗ୍ସି। ତ କୁରି ହେଇ ସାରିଲା ପରେ ମୁଇଁ ଟିକେ ବିନ୍ଦିଟେ ଲଗେଇ ପକାବି। ମୋର୍ ଡେଲିର ଏଇଟା, ଦୁଇଥର ତିନିଥର କହିଦେଲିନ କି ଡେଲିର ଏଇଟା କହିକିରା, ମୁଇଁ ଡେଲି ହେନ୍ତି ହିଁ କରସି। କାହିଁ ଯିବାର ଥାଉ କି ନି ଥାଉ, ଏନ୍ତେ ହିଁ ମୋର୍ ନର୍ମାଲ୍ ମେକଅପ୍। ନର୍ମାଲ୍ ମେକଅପ୍ କହିଲେ କାଣା, ସିନ୍ଦୁର ଆଉ ବିନ୍ଦି ବିନାର ଗୁଟେ ସୁହାଗନର ମେକଅପ୍ ହିଁ ନି ହୁଏ। ଯେତ୍କି କଷ୍ଟଲି ସାମାନ୍ ଲଗାଅ, ଏ ଦୁଇଟା ଜିନିଷ୍ ହିଁ ସବୁନୁ ମେନ୍ ଏ। ସିନ୍ଦୁରଟି ସବୁନୁ ଇଏ ତ ସିନ୍ଦୁର ଆଉ ଚୁଡ଼ି, ଏ ଦୁଇଟା ଜିନିଷ୍ ନି ହେଲା କହିଲେ ଲୋକ୍, ମାନେ ଜଣେ ଲେଡ଼ିଜ୍ଟେ ବାହାରି ନି ପାରେ। ତ ବିନ୍ଦି ଲଗେଇ ପକାଲି, ତାପରେ ସିନ୍ଦୁର ଲଗେଇ ପକାଲି, ଆଉ ଯାଉଁ ଫେର୍ ରନ୍ଧାଘର୍ ଯିମା ଏଖେନ୍। ମୁଇଁ ରେଡ଼ି ହେଇକିରା ପଲେଇ ଆସିଲିନି ଫେର୍ ରନ୍ଧାଘର୍କେ। ଆଉ ପାଏନ୍ ତ ଗରମ୍ ହେଇଗଲାନ, ବାକି ଆଉ ଟିକେ ଗରମ୍ ହେଲା କହିଲେ ଚାଉଲ୍ ଲଗାବି, ଚାଉଲ୍ ଆନିକିରା ରଖିଛେଁ। ଆଉ ହେତ୍କି ବେଲ୍ ଭିତରେ ଶାଗ୍ର ଲାଗି ପିଆଜ୍ ଫିଆଜ୍ କାଟି ପକାସିଁ। ଆଜି କିଛି ରେସିପି ହେନ୍ତା ସେୟାର୍ ନି କରେ, ହେନ୍ତା ତ କିଛି କରବାର୍ ନିନ। ଖାଲି ଶାଗ୍ ଟିକେ ଭାଜ୍ବି କହୁଛେଁ। ଆଉ ସକାଲୁ କୋବିର ଯେନ୍ ଢେଣ୍ଟା ନି ଥିସି, ତ ହେଟାକେ ବି ସିଝେଇ ଦେଇଥିଲି ନାସ୍ତା ବନାଲା ବେଲକେ, ହେଇଟାକେ ବି ରାନ୍ଧିଦେବି। ଆଉ କାଣା କରବି ଦେଖ୍ବି, ଯଦି ହେବା ହେଲେ ଆଲୁ ଟିକେ ଭାଜ୍ବି କହୁଛେଁ, ଯେନ୍ଟା ହେବା ଦେଖ୍ସି। ଏନ୍ତା କରୁନ୍ କରୁନ୍ ହେଇଯିସି ମୋର୍ଟା, ଆଉ ଆଗରୁ ପ୍ଲାନିଂ କଲେ କିନି ସେ ଜିନିଷ୍ଟା ନିହାତି ଭାବେ ସେଟା ୟା ତ ଖରାପ୍ ହେବା, ୟା ସେଟା ବି ବନେଇକି ନେଇ ହୁଏ। ତ ଦେଖୁନ୍ କେତେ ଦୂର୍ ହଉଛେ। ଖରା ତ ବଢ଼ିଆ କରୁଛେ, କପଡ଼ା ଶୁଖେଇ ଯିବାର କଥା, କପଡ଼ା ମେସିନ୍ରେ ଦେଇ ଦେଇଥିଲି, ବାକି ଲାଇନ୍ ପଲାଲା, କାଁ କରସି। ତ ଲାଇନ୍ ଆସିଲେ ଫେର୍ ଧୁଇ ହେଲେ ଶୁଖାବି, ଆଉ ଯିମା ଉପରକେ ଶୁଖେଇକି ଫେର୍ ପଛେ। ବାବୁ ତ ଶୁଇଛେ, ତାକେ ଛାଡ଼ିକିରା ବି ଯାଇକି ନେଇ ହୁଏ। ଯେନ୍ଟା କାଟବାର କଥା କାଟି ପକଉଁ ଟିକେ। ପିଆଜ୍ କାଟ୍ଲା ଭିତରେ କିନି ମୋର୍ ରନ୍ଧନ୍ ପଲେଇ ଆସିଲାନ, ତ ମୁଇଁ ଚାଉଲ୍ଟା ଧୁଇ ଦଉଛେଁ, ଲଗେଇଦେବି। ଆଉ ମୁଇଁ ପିଆଜ୍ ସାଙ୍ଗେ ସାଙ୍ଗେ କିନି ପାତଲ୍ଘଣ୍ଟା ବି କାଟି ଦେଇଛେଁ, ଯେନ୍ଟା ମତେ ଫେର୍ କୋବି ଶାଗ୍ରେ ଦରକାର୍। କୋବି ଶାଗ୍ରେ କହିଲେ ଯେନ୍ କୋବି ନଡ଼ା ସିଝେଇଛେଁ କିଟା ଆପଣମାନକେ ନି କହିଥିଲି, ସେଥିରେ। ତ ଏନ୍ତେ ହି ମୁଇଁ ଚାଉଲ୍ ଲଗେଇକିରା ଟିକେ ଯେନ୍ ଚଟୁରେ ଘାଣ୍ଟି ଦେସି। ଆଉ ନି ଜାନେ ହେତ୍କି ଭଲ୍, କେନ୍ସି ଜିନିଷ୍ ନି ଜାନେ, ଜାନ୍ସି ତ ନି କହେ। ତ ଏନ୍ତେ ହି କର୍ସି, ମୋର୍ ଡେଲିର ଇଟା ଏ। ବରି ଦେଇକିରା ରାନ୍ଧ୍ବି ଶାଗ୍। ତ ପିଆଜ୍ ତ କାଟିଦେଲିନ, ଶାଗ୍ଟା ନିହା କାଟେ। ଏଟା ପିଆଜ୍ ଭାଜ୍ଲା ଭିତରେ ଶାଗ୍ଟା କାଟି ହେଇଯିବା, ବେଶୀ ବି ନିନ। ତ ବରି ଟିକେ ଦେଇକିରା ରାନ୍ଧିଲେ ଭଲ୍ ଲାଗ୍ସି, ତ ହେଥିର୍ଲାଗି ବରି ଟିକେ ଦେଇ ଦଉଛେ। ଆଉ ଶାଗ୍ଟା ତ ଯେନ୍ତା ବି ରାନ୍ଧୁ ଭଲ୍ ହି ଲାଗ୍ସି। ତ ଆମର୍ ବାବୁକେ ତ ଶାଗ୍ ବହୁତ ପସନ୍ଦ, ମୁଇଁ ଆଗରୁ ବି ଆପଣମାନକେ କହିଛେଁ। ତ ହେଥିର୍ଲାଗି ଡେଲିର ଡେଲି ଲେଖେ ହେଇଯିସି ଶାଗ୍ ଘରେ। ତ ଶାଗ୍ଟାକେ ହେଲେ ଭାଜି ପକାସି। ମୁଇଁ ଏଟା କଡ଼େଇ ବସେଇ ଦେଇଥିଲି ଶାଗ୍ ଭାଜବାର୍ ଲାଗି, ତ କଡ଼େଇ ଗରମ ହେଇଯାଇଥିଲା, ତେଲ୍ ଦେଇ ଦେଇଛେଁ ଆଉ ପିଆଜ୍ ବି ଦେଇ ଦେଇଥିଲି। ପିଆଜଟା ଏଇଟା ଦେଖୁନ୍, ଭାଜି ହେଲା ପରେ, ଟିକେ ଭାଜି ହେଲା ପରେ ଏଥିରେ ମୁଇଁ ବରି ଦେଇ ଦଉଛେଁ। କେତେ ଜଣ ଭାଜି ଦେସନ୍ ବରିଟାକେ ଆଉ କାଢ଼ି ଦେସନ୍, କି ମୁଇଁ କିନି ଡାଇରେକ୍ଟ ହେଇଥିନେ ଭାଜି ଦେସି, ଆଉ ଯେନ୍ ବରିଟା ଭାଜି ହେଇଗଲା କହିଲେ ହେଇତି ହି ଶାଗ୍ଟାକେ ଦେଇଦେସି। ତ ମୋର୍ ବରିଟା ଭାଜି ହେଇଗଲାନେ, ଏଖେନ୍ ଏଥିରେ ଦେଇଦେମା ଯେନ୍ କାଟିକିରା ରଖିଛୁଁ ଶାଗ୍। ମୁଇଁ ଇ ବରିଟା ଭାଜ୍ଲା ଭିତରେ ଶାଗ୍ କାଟିଥିଲି, ପିଆଜ୍ ବରି ଭାଜ୍ଲା ଭିତରେ। ଆଉ ଶାଗ୍ଟାକେ କଡ଼େଇରେ ଦେଇ ସାରିଲା ପରେ କିନି ଯେନ୍ ଡାଲିଆରେ ମୁଇଁ ଶାଗ୍ ରଖିଥିଲି, ସେଟାକେ ବି ଧୁଇକିରା ରଖିଦଉଛେ। କେନ୍ତେ ଶାଗ୍ ଗୁଡ଼ା ଲଟକି ଥିସି ନା, ପଛେ ଶୁଖିଗଲା କହିଲେ ଛାଡ଼େନି ଠିକ୍ ସେ, ତ ଧୁଇକିରା ରଖିଦଉଛେ। ଆଉ ଶାଗ୍ଟାକେ ଭଲ୍ କିନା ଏଟା ମିଶେଇ ଦଉଛେ। ତ ମୋର୍ ନଜରଟା ସିଆଡ଼େ ଇଏ ହଉଛେ, କାଏଁଯେ ବାବୁ ଶୁଇଥିଲା, ଶୁଇ ଯାଇଥିଲା ବେଲକି ଧ୍ୟାନଟା ସେଦି ହିଁ ରହୁଥିଲା। ଯେନ୍ତା କରି ବି ଛୁଆ ଶୁଇଥିଲେ କିନି ଧ୍ୟାନଟା ସେଦି ହିଁ ଥିସି, ଯେନ୍ ଛୁଆ ଶୁଇଥିବା। ଆଉ ଶାଗ୍କେ ପୁରା, ଶାଗ୍ ରାନ୍ଧବା ତ ଆପଣମାନେ ଜାନିଛନ୍, ସେଟାକେ କାଣା ପୁରା ଦେଖାବି କହିଲି, ଆଉ ପୁରା ନି ଦେଖେଇନେ ମୁଇଁ ଆପଣମାନକେ। ସବୁ ଜିନିଷ୍କେ ପୁରା ପୁରା ଦେଖାବି କହିଲେ କିନି ଭିଡ଼ିଓ ବହୁତ ଲମ୍ବା ହେଇଯିସି। ଶାଗ୍ଟା ହେଇଯାଇଥିଲା, ଉତରେଇ ଦେଇଥିଲି। ଆଉ ଇଟା ଦେଖୁନ୍, ସିଝେଇକିନା ରଖିଦେଇଥିଲି କୋବି ଡେଣ୍ଠା। ଆଉ ଏଇଟା ପାତଲଘଣ୍ଟା କାଟି ଦେଇଛେଁ, ମିର୍ଚା କାଟି ଦେଇଛେଁ, କୋବି ଡେଣ୍ଠା ରାନ୍ଧମା। ତ କୋବି ଡେଣ୍ଠାରେ ମୁଇଁ କିନି ବାଇଗନ୍ ଦେଇ ଦେଇଛେଁ ଆଉ ସେମି। ଆଉ ବାଇଗନ୍ ସେମି ଦେଇକିରା କିନି ରାନ୍ଧିଲେ ଭଲ୍ ଲାଗ୍ସି, ତ ମୁଇଁ ବାଇଗନ୍ ସେମି ଦେଇ ଦେଇଛେଁ। ଆଉ ଏଟାକେ ରାନ୍ଧବି। ତ କଡ଼େଇରେ ତେଲ୍ ଦେଲିନ, ତ ଭାତଟା ବି ବୋଧେ ହେଇଗଲାନ, ଦେଖିଦଉଁ। ଭାତଟା ବି ଆମର ହେଇଗଲାନ, ତ ଭାତଟାକେ ମୁଇଁ ଉତରେଇ ଦେସି ପହିଲେ। ତ ଭାତ ତ କରବାର୍ ନିନ, ପଖାଲ୍ ହି କରବାର୍ ଅଛି। ତ ଏଟା କିନି ସିଆଡ଼େ ଚେଞ୍ଜ କରିଦେବି, ସେଥିଲାଗି ସେ ସେଟ୍ଟା ବନ୍ଦ କରିଦେଲି। ତ ତେଲଟା ତ ଗରମ ହେଇଯାଇଥିଲା ନା, ମିର୍ଚା, ପାତଲଘଣ୍ଟାଟା ସିଝଲା ପରେ ଇଟା ଯେନ୍ ସିଝେଇକିରା ରଖିଥିଲି ଶାଗ୍, ସେଟା ଦେଇ ଦଉଛେଁ। ଆଉ ଇଟାକେ କିନି ଏନ୍ତା ରାନ୍ଧିଲେ ବହୁତ ବଢ଼ିଆ ଲାଗ୍ସି। ମାନେ ଯେନ୍ ଫିକି ଦିଆହେସି, ସେ ତାନୁ ଗୁଟେ ଶାଗ୍ଟେ ବି ହେଇଯିସି, ବଢ଼ିଆ। ଆଉ ଏଥି କିନି ବାଦାମ ଦେଇକି ବି ରାନ୍ଧସନ୍, ତ ବାଦାମ ଦେଇକି କିନି ମୁଇଁ ଅଲଗା ଦିନେ ଆପଣମାନକେ ରାନ୍ଧିକିରା ଦେଖାବି। ଆଉ ଆଏଜ୍ ତ ହେନ୍ତେ ସାଦା ହିଁ ରାନ୍ଧୁଛେଁ, ଯେନ୍ତା ବି ରାନ୍ଧୁନ୍ ଭଲ୍ ଲାଗ୍ସି। ମତେ ତ କୁବି ନଡ଼ା ହେନ୍ତେ ହିଁ ପସନ୍ଦ, ଆମେ ରାନ୍ଧସୁଁ ମଝି ମଝିରେ, ଯେବେ ବି କୁବି ଆନବେ ରହିଯିବା। ଫୁଲ୍ଟାକେ କାଟି ଦେସୁଁ ଆଉ ନଡ଼ାଟାକେ ଫିର୍ ଅଲଗା ରାନ୍ଧି ପକାସୁଁ। ଆଉ ବନ୍ଧାକୋବିର ବି ଉପର୍ ଉପର୍ ପତର୍ ଯେନ୍ ଟିକେ ବୁଢ଼ା ବୁଢ଼ା ପତର୍ ଥିସି, ସେଟାକେ ବି ରାନ୍ଧି ପକାସୁଁ। ଆଉ ଏଇଟା ଦେଖୁନ୍, ମୁଇଁ ଭଲ୍ କିନା ମିଶାଲା ପରେ ଏଥିରେ ନୁନ୍ ଟିକେ ବି ଦେଇ ଦେଇଛେଁ ସ୍ୱାଦ ଅନୁସାରେ। ନୁନ୍ ଦେଇକିରା ଏଟାକେ ଭଲ୍ କିନା ହେବାର୍ ଲାଗି ରଖିଦେବି। ଆଉ ଯେତ୍କି ବେଲେ ଭିତରେ ସେଟା ହଉଛି, ସେତ୍କି ଟାଇମ୍ ଭିତରେ କିନି ମୁଇଁ କାଣା ନା ସ୍ଲାବଟାକେ ଟିକେ ପୋଛି ପକାବି। ସ୍ଲାବଟା ମଇଲା ହେଇଛି ଟିକେ, ମୁଇଁ ନିହା ପୋଛେ। ଆଉ ପେପର୍ ଦେଇ ଦେଇଥିଲି, ପେପରଟାକେ ଅଲଗେଇ ଦେଇକିନା ହେଟା ପୋଛିଦେବି। ପେପର୍ ଥିଲା ବେଲେ ଉପରୁ ଉପରୁ ଝାଡ଼ି ଦଉଥିଲି, ତ ପେପରଟାକେ ଅଲଗେଇ ଦେଇକିନା ପୋଛିଦେବି ଟିକେ ସବୁଆଡ଼େ। ଛୁଆ ଶୁଇଛେ ବେଲକେ କିନି କାମ୍ ଯେତ୍କି ହେଇପାରବା ସେତ୍କି କରି ପକାବାରଟା ଠିକ୍ ହେବା। ତ ହେଇଟା ଭାବିକି ମୁଇଁ କରି ପକଉଛେଁ। ଆଉ ସବୁଦିନେ ସବୁ କରବି କହିଲେ ତ ନି ହୁଏ। ଆଉ ଏଇଟା କପଡ଼ା ମୁଇଁ ଓଦା କରିକିରା ରଖିଥିଲି, ତ ଏଇଟା ଆନିକିରା ପୋଛି ପକଉଛେଁ ଟିକେ ଇଆଡ଼େ ଯେନ୍ଟା ଖାଲି ଜାଗା ଅଛି। ଆଉ ଏଖେନ୍ ତଲେ କିଛି ରଖି ନି ହେବାର୍ ନା, ବାବୁ ଲାଗି ସବୁ ଗରମ ଜିନିଷ୍ କିଛି ତଲେ ରଖି ନି ହେବାର୍, ତ ସବୁ ଜିନିଷ୍କେ ମୁଇଁ ଉପରେ ରଖୁଛେଁ। ଆଉ ହେଥିର୍ ଲାଗି ନି ପୁଛଲେ କହିଲେ ବି ଭଲ୍ ନି ଲାଗେ। ଯେନେ ସବୁ ଖାଇବା ଜିନିଷ୍ ରଖବେ, ସେ ଜାଗାକେ ତ ନିହାତି ପୋଛିକ୍ ଲାଗ୍ବା ହିଁ ଲାଗ୍ବା। ଯେନ୍ଟା ବି ପଡ଼ିଥିସି ଏନ୍ତା ମାନେ ଟିକେ ଟିକେ ମୁଇଁ ପୋଛି ଦେସି। ଏଇଟା ପୋଛି ସାରିଲା ପରେ ମୁଇଁ ହାତ୍ ଧୁଇ ହେବାର୍ ଲାଗି ଗଲି, ତ ସେ ବେସିନ୍ରେ କିନି ୱାସିଂ ମେସିନ୍ର ପାଇପ୍ ଲଗେଇଥିଲି, ତ ହ୍ୟାଣ୍ଡ ୱାଶ୍ ଧରିକିରା ଇନେ ହିଁ ପଲେଇ ଆସିଲି ରନ୍ଧା ଘରେ। ଆଉ ଇନେ ହିଁ ହାତ୍ ହୁତା ଧୁଇ ହେଲି, କାଏଁଯେ ଶାଗ୍ଟା ମୋର୍ ନିହା ଉତରେ, ଫିର୍ ମଇଲା ହାତେ କେନ୍ତା ଶାଗ୍ଟା ଇଏ କରବି, ତ ହେଥିର୍ ଲାଗି ଧୁଇ ଧୁଆ ହେଇକିରା ପଲେଇ ଆସିଲି। ଆଉ ଶାଗ୍ଟା ହେଇଗଲାନେ, ଏଟାକେ ଉତରେଇ ଦେମା। ତ ତାର୍ ଆଗନୁ ମୁଇଁ ଟିକେ ଦେଖି ଦଉଛେଁ ଶାଗ୍ଟାକେ, ଆଉ କାଣା କାଣା କରିଥିଲି ଆଜ୍ ଦେଖାବି ଆପଣମାନକେ। ତ ତାର୍ ଆଗନୁ ଆପଣମାନକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ତ ଲାଇକ୍ କରବେ, କମେଣ୍ଟ କରବେ, ଆଉ ନୂଆ ହେଇକିରା ଯଦି ଆସୁଛନ୍ ହେଲେ ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କର ସପୋର୍ଟ ମତେ ବହୁତ ଦରକାର ଏ। ଏଇଟା ଦେଖୁନ୍, କୋବି ନଡ଼ାଟା ଯେନ୍, ତାପରେ ଶାଗ୍ କରିଥିଲି ବରି ଦେଇକିରା ଆଉ ପଖାଲ୍ ରାନ୍ଧିଥିଲି। ଏତ୍କି ଥିଲା ଆଜର୍ ମୋର୍।